ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ହେଇକରି ଥିବେ। ଆମେ ସଭେ ଭଲ୍ ଅଛୁଁ। ଆମର୍ ପୁରୁନା ଘରନୁ ଆମେ ସବୁ ସାମାନ ନୂଆ ଘରକେ ନୁହେଁ ଡେଗଉଁ, ଗୁଟେ ଗୁଟେ କରି ସବୁ ଜିନିଷ୍ ଆନୁଛୁଁ। 3 ଦିନ ହେଲାନ ଡ୍ରେସିଂ ଟେବୁଲ୍‌କେ ବାହାର କରୁଁ, ଏଇ ଘରେ ରଖୁଁ ବୋଲି କହୁଛେଁ, ଲେକିନ୍ ନି ଶୁନବାର୍ କିହେ ମୋର୍ କଥାକେ। ବେଲେ ଆଜ୍ ଜବରଦସ୍ତି କରି କହେଲି ଲଭଲି କ୍ରିଷ୍ଣାକେ, ବେଲେ ଏଇଟା ବାହାର କରିଛନ୍। ପୁରୁନା ଘରକେ ବ୍ୟବହାର ନି କରବାର୍, ବେଲେ ସବୁ ଜିନିଷ୍‌କେ ଡିଆଁ ଧରି ଦଉଛେ। ବ୍ୟବହାର କରୁଥିଲେ ଜିନିଷ୍‌ଟା ଭଲ୍ ହେଇକରି ରହେସି, ବୁଆ ପଇସା ଦେଲାଟା ପୁରା ବେକାର ହେଇଯିବା ନା ହେଲେ। ହଁ, ହେଲା, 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 ବେଶୀ ନି ନିଅ। ହଁ, ଚାଲ କ୍ରିସ୍, ଠିଆ କର। ତାହାକୁ କହି କହି ଥକି ଗଲିନ। ସବୁ ପୁରା ଖାଲି ଅଛି। ହଁ। ଆଜ୍ ମୋର୍ ମୁଡ୍‌ଟା କେନ୍ ଆଡ଼େ ଥିଲା ଯେ କିଏ ଜାନିଛି, ଗାଧି ଗୁଧା ସାରଲି କି ଖରାତି ଆସିକରି ଏଟାକେ ସଫା କରୁଛେଁ। ଘରର୍ ଲୋକ୍ ମନା କରୁଥିଲେ, ବିଲକୁଲ ନାଇଁ କର, ଖରା ହଉଛେ କେତେଟେ, ପଛେ ସନ୍ଧ୍ୟା ହେଲେ କରବନ ବୋଲିକରି କହିଲେ ଯେ ମତେ ହିଁ କରବାର୍ ଲାଗି ପଡ଼ବା ଏ କାମଟା, ତ ପଛେ କାଞ୍ଜି କରମି, ଏଛେନ୍ କାଞ୍ଜି କରି କରି ରଖି ନି ଦେମି ଆଉ ଆରାମ ଟିକେ କରମି ବୋଲିକରି ମୁଇଁ ଏଟା ଜବରଦସ୍ତି କରୁଥିଲି ଖରାତି। ପାର୍ସଲ ଦୁଇଟା ଖୁଲି ସାରିଛୁଁ କି ଆଦେ ଆଉ ଗୁଟେ ପାର୍ସଲ ଆସିଗଲା। ଆଉ ଲଭଲି ଖୁସି ହେଇକରି ପାର୍ସଲକେ ବାହାର କରି କରି ଦେଖୁଛେ କାଣା ଆସିଛେ ବୋଲିକରି। ଦେଖିଲା ବେଲକେ ରୁମାଲ ଥିଲା, ଗନଲା ପାଞ୍ଚ ପାଞ୍ଚଟା ରୁମାଲ, କାଁ କରବ ଯେ ଏତେଟା ରୁମାଲ ଆନିଛ ବୋଲିକରି କହୁଛେ। ତାର୍ ନଖ ଦେଖୁଛେ, ଦେଖ ମୋର୍ ନଖ ଥି ଯେତେଟା କଲର ଲଗେଇଛେ ମୁଇଁ ସେତେଟା କଲରର ଏଇଟା ଆଇଛେ ରୁମାଲ ବୋଲିକରି, ମ୍ୟାଚିଂ ହେଇଯାଉଛେ ମୋର୍ ନଖ ସାଙ୍ଗେ କହୁଛେ। ପହେଲା ସେ ନିଜେ ଦୁଇଟା ଆବରି ପକାଲା, ଯେନ୍ଟା ବି ହେଲେ ସେ ନିଜେ ପହେଲା ଆବରିସି, ତାର୍ ବାଦେ ବାକି ଲୋକକେ ଦେସି ଆମକେ। ଅନଲାଇନ ଅର୍ଡର କଲା ବେଲକେ ମୋଟା କପଡ଼ା ଦିଶୁଥିଲା, ଲେକିନ୍ ଆସଲା ବେଲକେ